ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା, ଆପଣମାନକେ ମୋର୍ ଚ୍ୟାନେଲରେ ସ୍ୱାଗତ। ଆଜି ମୁଇଁ ଆପଣଙ୍କର ଲାଗି ନେଇକରି ଆସିଛେଁ ଅଟା ମଣ୍ଡା ପିଠା। ବହୁତ ଟେଷ୍ଟି ଲାଗ୍ବା। ଭିଡିଓଟାକେ ଆପଣ ପୁରା ଭାବେ ଦେଖବେ, ପୁରା ପରଫେକ୍ଟ ମାପରେ ମୁଇଁ ଆପଣକେ ଆଜି ବତାବି। ଆପଣଙ୍କର ମଣ୍ଡା ପିଠା ନି ଫାଟେ ଆଉ ବହୁତ ବଢ଼ିଆ କରି ରେଡି ହେବା। ତ ଭିଡିଓଟା ଆମେ ଶୁରୁ କର୍ମା। ମୁଇଁ ଇନେ ଗ୍ୟାସ୍ରେ ଚଢ଼େଇ ଦେଇଛେଁ ପ୍ୟାନ୍ଟେ। ପ୍ୟାନ୍ରେ ମୁଇଁ ଏବେ ଏଡ୍ କରବି 2 କପ୍ ପାନି। ତ ଇନେ ମୁଇଁ 2 କପ୍ ପାନି ଏଡ୍ କଲି। ଏବେ ଆମେ ସେଥିରେ 3ରୁ 4 ପିଞ୍ଚ ଆମେ ନୁନ୍ ଦେମା। ଆଉ ଏବେ ମୁଇଁ ଇନେ ନେଇଛେଁ ଚିନି 3 ଚାମୁଚ। ତ 2 ଚାମୁଚ ଦେଲି, ଏବେ ମୁଇଁ 1 ଚାମୁଚ ଦେଲି, ତ 3 ଚାମୁଚ ମୁଇଁ ଇନେ ଚିନି ନେଇଛେଁ। ଏବେ ଆମେ ଏଥିରେ ଦେମା ସଁଫ୍। ବହୁତ ଟେଷ୍ଟି ଲାଗ୍ସି ଆମର୍ ମଣ୍ଡା ପିଠାରେ ସଁଫ୍ ଟିକେ ଦେବେ ହେଲେ। ଆଉ ଇ ଜାଗାରେ ଆପଣ ଚାହିଁବେ ବେଲେ ଇଲାଚି ପାଉଡର ବି ନେଇପାରବେ। ଆଉ ଇନେ 1 ଚାମୁଚ ମୁଇଁ ଘି ଦେଇକରି ଭଲ୍ କରି ମିକ୍ସ କରିଦେବି ଆଉ ଭଲ୍ କରି ଟିକେ ଫୁଟବାର୍ ଲାଗି ଦେବି ପାଣିକେ। ତ ଇନେ ଦେଖିପାରୁଥିବେ, ଆମର୍ ଚିନି ବି ପୁରା ମେଲ୍ଟ ହେଇଯାଇଛେ ଆଉ ଆମର୍ ପାନି ବି ଭଲ୍ କରି ଟିକେ ଫୁଟି ଆସ୍ଲାନ। ଏବେ ଆମେ ଏଥିରେ ଅଟା ଏଡ୍ କର୍ମା। ତ 2 କପ୍ ପାନି ମୁଇଁ ଯେହେତୁ ନେଇଛେଁ, ତ ଇନେ 1.5 କପ୍ ମୁଇଁ ଅଟା ନେବି। 1.5 କପ୍ ଅଟାରେ 2 କପ୍ ପାନି। ଆମେ ଯେତେବେଲେ ଅଟାଟା ଦେମା, ତ ତୁରନ୍ତ ଆପଣ ମିଲାତେଲ୍ ଯିବେ, କାଏଁଯେ କି ଆମର୍ ପାନି ଗରମ ଥିସି। ତ ଆପଣ ଅଟାଟାକେ ତୁରନ୍ତ ମିଲାତେଲ୍ ଯିବେ। ଯଦି ଆପଣଙ୍କର ପାଖେ ଯଦି ଝନେ ଅଛନ୍, ତ ତାଙ୍କର୍ ମଦତରେ ଆପଣ ଝନେ ଅଟା ଦଉଥିବା ହେଲେ ଝନେ ମିଲାତେଲ୍ ଯାଉଥିବେ, କାଏଁଯେ ଇଟା ଏକଲା ନି ହୁଏ। ତ ମତେ ଟିକେ ଦିକ୍କତ ହେଇଥିଲା। ତ ଇନେ ଦେଖୁଥିବେ, ମୁଇଁ ମିକ୍ସ କରିଦେଇଛେଁ। ଆଉ ଯେତେବେଲେ ବି ଅଟାଟା ଆପଣ ଦେବେ, ତ ତୁରନ୍ତ ମିଲାବେ ହେଲେ ଆମର୍ ସେ ଗୁଠଲି ଟାଇପ୍ର ନି ବନେ, ଆଉ ଭଲ୍ କରି ଆମର୍ ମିକ୍ସ ହେଇଯାଇସି। ତ ଇନେ ମୁଇଁ ଘି 1 ଚାମୁଚ ଏଡ୍ କରିଛେଁ, ତାକି ଆମର୍ କଢ଼େଇରେ ନି ଲାଗ୍ବା ଆଉ ଆମର୍ ମଣ୍ଡାର ଯେନ୍ ଜତନୀଟା ଭଲ୍ କରି ଚିକନିଆ ଦିସ୍ବା। ତ ଇନେ ଦେଖିପାରୁଥିବେ, ଭଲ୍ କରି ମୁଇଁ ମିକ୍ସ କରିଦେଇଛେଁ। ଏବେ ଆମର୍ ଜତନୀଟା ପୁରାପୁରି ରେଡି ହେଇଯାଇଛେ। ମୁଇଁ ଏବେ ଗ୍ୟାସଟାକେ ବନ୍ଦ କରିଦେବି ଆଉ ଗୋଟେ ପ୍ଲେଟ୍ରେ ବାହାର କରିଦେବି ଆଉ ତାକେ ଟିକେ ଥଣ୍ଡା ହେବାର୍ ଲାଗି ଦେବି। ଇଟା ବନାବାର୍ ବହୁତ ଇଜି ଏ। ଆପଣ କିନ୍ତୁ ପରଫେକ୍ଟ ମାପରେ ଅଟା ଆଉ ପାନିଟା ନେବେ ହେଲେ ଆପଣଙ୍କର ଜତନୀଟା ବହୁତ ପରଫେକ୍ଟ ବନବା। ତ ଇନେ ମୁଇଁ ଦେଖୁଥିବେ, ପ୍ଲେଟ୍ରେ ବାହାର କରିଦେଇଛେଁ ଆଉ ତାକେ ଥଣ୍ଡା ହେବାର୍ ଲାଗି ମୁଇଁ ଏବେ ଦେବି। ଏବେ ଇଟା ସାଇଡ଼୍ରେ ରଖିଦେମା ଆଉ ଆମେ ନେକ୍ସଟ ପ୍ରୋସେସ୍ରେ ଯିମା। ମୁଇଁ ଗ୍ୟାସ୍ରେ ଗୋଟେ ପ୍ୟାନ୍ଟେ ବସେଇ ଦେଇଛେଁ ଆଉ ଗୋଟେ ନଡ଼ିଆକେ ମୁଇଁ ଇଟା କୁରି ଦେଇଥିଲି, ସେଟାକେ ଏବେ ଆମେ ଭାଜିଦେମା। ଇ ଜାଗାରେ ଆମେ ଘିକେ ଏଡ୍ ନି କରୁଁ, ଆମେ ଶୁଖା ହି ଭାଜ୍ମା। ତ ଇନେ ମୁଇଁ ନଡ଼ିଆଟାକେ ଭାଜି ଦଉଛେଁ, ତାକି ଯେନ୍ ତାର୍ ପାଣି ଅଂଶ ଥିସି ସେଟା ଶୁଖିଯିବା। ଯଦି ଆମେ ପୁର ଦିଆ ପିଠାରେ ଆମେ ଯଦି ନଡ଼ିଆଟାକେ ନି ଭାଜ୍ମା, ତ ଆମେ ଯେତେବେଲେ ବି ପୁରଟା ଦେଇକରି ଆମେ ଯେତେବେଲେ ଛାନ୍ମା, ତ ତେଲରେ ତାର୍ ପାଣିଟା ବାହାରି ଯିସି। ତ ନଡ଼ିଆକେ ଆପଣ ଜରୁର ଭାଜ୍ବେ। ତ ଇନେ ଦେଖିପାରୁଥିବେ, ନଡ଼ିଆକେ ମୁଇଁ ଭାଜି ଦଉଛେଁ। 1ରୁ 2 ମିନିଟ୍ ଯାଏ ଭଲ୍ କରି ଭାଜ୍ଲା ବାଦ୍ ଦେଖୁଥିବେ, ତାର୍ ଟିକେ କଲର୍ଟା ଚେଞ୍ଜ ବି ହେଇଛେ। ଏବେ ଆମେ ଗୁଡ଼ ଇନେ ଏଡ୍ କର୍ମା। ଆଉ ଇନେ ମୁଇଁ 1 କପ୍ ଗୁଡ଼କେ ମୁଇଁ ଇନେ ଏଡ୍ କରିଦଉଛେଁ ଆଉ ତାକେ ଭଲ୍ କରି ମିକ୍ସ କରିଦେବି ଆଉ ମେଲ୍ଟ ହେବାର୍ ଲାଗି ଦେବି। ଯେହେତୁ ଟିକେ ଟାଣ ଥିସି ମାନେ ଗୁଡ଼ଟା, ତ ଟିକେ ଟାଇମ୍ ଲାଗ୍ସି ମେଲ୍ଟ ହେବାର୍ ଲାଗି। ତ ପ୍ୟାନ୍ ତ ଆମର୍ ଗରମ ଅଛେ, ଏକରେ ଆମର୍ ନଡ଼ିଆ କୋରାଟା ବି ଗରମ ଅଛେ, ତ ଜଲ୍ଦି କରି ଆମର୍ ଗୁଡ଼ଟା ବି ମାନେ ମେଲ୍ଟ ହେଇଯିବା। ତ ଇନେ ଦେଖିପାରୁଥିବେ, ଗୁଡ଼ ବି ଆମର୍ ମେଲ୍ଟ ହେଇଯାଇଛେ। ଏବେ ଇ ଜାଗାରେ ଆମେ ଇଲାଚି ପାଉଡର ଦେମା। ଯଦି ଇଲାଚି ପାଉଡର ନି ଥିବା, ତ ଗୋଟା ଇଲାଚିକେ ହେମଦସ୍ତାରେ ଆପଣ କୁଟି କରି ଇନେ ଏଡ୍ କରିପାରବେ। ତ ଇଲାଚି ପାଉଡରଟାକେ ମୁଇଁ ଦେଇକରି ଇନେ ମିକ୍ସ କରିଦଉଛେଁ। ଆଉ ଗୁଡ଼ ଦେଲା ବାଦ ବେଶୀ ଟାଇମ୍ ନି ଭାଜବେ। ଆଉ ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦଉଛେଁ ଆଉ ତାକେ ଆମେ ଥଣ୍ଡା ହେବାର୍ ଲାଗି ଦେମା। ତ ଦେଖୁଥିବେ, ତାର୍ କଲର୍ ବି ବହୁତ ବଢ଼ିଆ ଆସିଛେ। ଇ ଜାଗାରେ ଆପଣ ଛେନା ବି ନେଇ ପାରବେ, ଭଲ୍ ଲାଗ୍ସି ଛେନା ବି ଦେଲେ। ମୁଇଁ କିନ୍ତୁ ଖାଲି ଗୁଡ଼ରେ ବନଉଛେଁ। ତ ଇଟା ଏବେ ଥଣ୍ଡା ହେବାର୍ ଲାଗି ଦେମା। ଆଉ ଇଆଡ଼େ ଆମର୍ ଯେନ୍ ଜତନୀଟା ବନେଇଥିଲା, ସେଟା ବି ଥଣ୍ଡା ହେଇଯାଇଛେ। ବେଶୀ ଥଣ୍ଡା ନି କରବେ, ହାଲକା ଟିକେ ଗରମ ଥିବା। ତାର୍ ଉପରେ ମୁଇଁ ଘି ଦେଇ ଦଉଛେଁ ଆଉ ହାତରେ ବି ଟିକେ ଘି ଦେଇକରି ଘସି ଦଉଛେଁ। ଆଉ ଆମେ ଏଟାକେ ବଢ଼ିଆ କରି ପୁରା ନରମ କରି ଚିଟକି ଦେମା। ଯେତ୍କି ବଢ଼ିଆ କରି ଆପଣ ଚିଟକିବେ, ଆମର୍ ମଣ୍ଡା ପିଠା ବହୁତ ବଢ଼ିଆ ହେବା। ଆଉ ଯେତେବେଲେ ଆମେ ଛାନମା, ସେଟା ନି ଫାଟେ, କ୍ରେକ୍ ନି ହୁଏ। ତ ମୁଇଁ ଭଲ୍ କରି ପୁରା ହାତରେ ଦବେଇ ଦବେଇ କରି ମୁଇଁ ଇଟା ଭଲ୍ କରି ଚିଟକି ଦେବି। ତ ଦେଖିପାରୁଥିବେ, ପୁରା ହାତର ପାପୁଲିରେ ମୁଇଁ ଦବେଇ ଦବେଇ କରି ଭଲ୍ କରି ଇଟା ଚିଟକି ଦଉଛେଁ। ଆଉ ଆପଣ ଯେନ୍ ପ୍ଲେଟ୍ରେ ବାହାର କରିଥିବେ, ସେ ପ୍ଲେଟ୍ରେ ଟିକେ ଘିଟା ଆଡ଼୍ କରବେ। ମୁଇଁ ଦେବାର୍ ଲାଗି ଭୁଲି ଯାଇଥିଲି। ଆଉ ଯଦି ନି ଦେବେ ହେଲେ ପ୍ଲେଟ୍ରେ ଲାଗିଯିସି, ତ ଆପଣ ପ୍ଲେଟ୍ରେ ଘି ଟିକେ ଆଡ଼୍ କରି କରି ଘଷି ଦେବେ, ତାର୍ ବାଦ ଆପଣ ଚିଟକିବେ ଆମର୍ ଜତନୀଟା। ତ ଇନେ ଦେଖିପାରୁଥିବେ, ମୁଇଁ ବଢ଼ିଆ କରି ଆମର୍ ଜତନୀଟା ଭଲ୍ କରି ଚିଟକି ଦେଇଛେଁ। ଆଉ ଇନେ ମୁଇଁ ରେଡ଼ି କରିଦେଇଛେଁ, ବହୁତ ଦେଖୁଥିବେ ଚିକନିଆ ଦିଶୁଛେ। ଆଉ ଏନ୍ତା ଭଲ୍ କରି ଯଦି ଚିଟକିବେ ହେଲେ ଆମର୍ ମଣ୍ଡା ପିଠାଟା କ୍ରେକ୍ ନି ହୁଏ। ଏବେ ମୁଇଁ ଜତନୀରୁ କିଛି ଟିକେ ମିଶ୍ରଣ ନେଇକରି ମୁଇଁ ହାତରେ ଭଲ୍ କରି ବଢ଼ିଆ କରି ଗୋଲ କରବି, ଚିକନିଆ ଯେନ୍ତା ହେବା। ଆଉ ଦେଖିବେ କି କ୍ରେକ୍ ନି ଆସୁଥିବାର କଥା। ଆଉ ଇନେ ଦେଖିପାରୁଥିବେ, ଆମର୍ ଯେନ୍ ବନେଇଛେଁ ସେଟା କ୍ରେକ୍ ନି ଆସି ବହୁତ ବଢ଼ିଆ କରି ବନିଛେ। ଆଉ ତାକେ ମୁଇଁ ଫ୍ଲାଟ୍ କରିଦେବି ପହେଲା। ମୁଇଁ ଇଟା ଗୋଟେ ପ୍ରୋସେସ୍ରେ ଦେଖଉଛେଁ, ମୁଇଁ ଆଉ ଗୋଟେ ଦେଖାବି। ତ ହାତରେ ଦେଖୁଥିବେ, ମୁଇଁ ଫ୍ଲାଟ୍ କରିଦଉଛେଁ। ଏବେ ଟିକେ ଟିକେ ମାନେ କଟୋରୀ ଟାଇପ୍ର ବନେଇ କରି ମୁଇଁ ତାର୍ ଭିତରେ ଏବେ ଗୋଟେ ଚାମଚ ପୁର ଦେବି। ତ ଦେଖୁଥିବେ, ମୁଇଁ ଗୋଟେ ଚାମଚ ଆନିକରି ମୁଇଁ ଇନେ ଦେଇ ଦଉଛେଁ। ବେଶୀ ପୁର ନି ଦେବେ, ନହେଲେ ବାହାରି ଯିବା ଯେତେବେଲେ ଆମେ ଛାନମା। ଆଉ ତାକେ ଭଲ୍ କରି ଆମେ ସାଇଡ୍ ଆଡ଼ୁ ଆନିକରି ମଝିରେ ଆମେ ସେଣ୍ଟରରେ ଆମେ ତାକେ ବନ୍ଦ କରିଦେମା, ତାକି ଆମର୍ ପୁରଟା ନି ବାହାରବା। ଆଉ ବାକିଟା ଆମେ ବାହାର କରିଦେମା ଆଉ ତାକେ ଭଲ୍ କରି ଗୋଲ କରିଦେମା। ଆଉ ଦେଖିପାରୁଥିବେ, ବହୁତ ବଢ଼ିଆ କରି ବନେଇକରି ରେଡ଼ି ହେଇଯାଇଛେ। ମୁଇଁ ଇଟା ରାଉଣ୍ଡ ବାଲା ଦେଖାଲି, ଏବେ ମୁଇଁ ଆଉ ଗୋଟେ ବନେଇକରି ଦେଖଉଛେଁ। ଆମର୍ ମଣ୍ଡା ପିଠାଟା ଦୁଇଟା ଡିଜାଇନ୍ର ହେସି, ତ ଗୋଲ ବାଲା ଗୁଟେ ହେସି, ଆଉ ଗୁଟେ ଲମ୍ବା ସାଇଜ୍ରେ ହେସି। ମୁଇଁ ଆପଣକେ ଦେଖଉଛେଁ ବନେଇକରି। ତ ଜତନୀରୁ ଟିକେ ମୁଇଁ ଆନିକରି କଟୋରୀ ଟାଇପ୍ର ମୁଇଁ ବନେଇଦେବି। ଆଉ ଦେଖୁଥିବେ, ମୁଇଁ ମୋର୍ କେନ୍ସି ବି ପିଠାଟା କ୍ରେକ୍ ନି ଆସବାର୍। ବଢ଼ିଆ କରି ଜତନୀଟାକେ ଆପଣ ଭଲ୍ କରି ଚିଟକିବେ ହେଲେ ବହୁତ ବଢ଼ିଆ କରି ହେସି। ଆଉ ଇନେ ଦେଖିପାରୁଥିବେ, ମୁଇଁ କଟୋରୀ ଟାଇପ୍ର ବନେଇ ଦେଇଛେଁ, ସେଥିରେ 1 ଚାମଚ ମୁଇଁ ପୁର ଆଡ଼୍ କରିଦେବି। ଆଉ ଏବେ ଆମେ ଯେନ୍ ଗୋଲେଇ ବନେଇଛୁଁ, ସେ ଗୋଲେଇଟା ଦୁହି ସାଇଡ଼୍ରୁ ଆମେ ଧର୍ମା ଆଉ ଟିପି ଟିପିଟାକେ ଆମେ ପ୍ରେସ୍ କରିଦେମା, ତାକି ଆମର୍ ପୁରଟା ନି ବାହାରବା। ମତେ ଇଟା ସବୁନୁ ବେଷ୍ଟ ଲାଗ୍ସି ଆଉ ଇଜି ବି ଲାଗ୍ସି। ତ ଦେଖୁଥିବେ, ଇଟା ବି ବନେଇକରି ରେଡ଼ି ହେଇଯାଇଛେ। ଆଉ ଟିକେ ହାତରେ ଆମେ ଦବେଇ ଦେମା ଆଉ ଭଲ୍ କରି ସିଲ୍ କରବେ ଆମର୍ ଟିପିଟା, ନହେଲେ ଆମର୍ ପୁରଟା ବାହାରି ଯିବା। ଆଉ ଇନେ ପରଫେକ୍ଟ ରେଡ଼ି ହେଇଯାଇଛେ, ଦେଖୁଥିବେ। ଇ ଟାଇପ୍ର ଆମେ ବାକିଟାକେ ବି ବନେଇଦେମା। ତ ଇନେ ଦେଖିପାରୁଥିବେ, ମୁଇଁ ସବୁଟା ବନେଇକରି ରେଡ଼ି କରିଦେଇଛେଁ। ଏବେ ଆମେ ଯିମା ଛାନବାର୍ ପ୍ରୋସେସ୍ରେ। ଇଟା ବନାବାର୍ ବହୁତ ସହଜ ଏ। ଆପଣକେ ଯଦି କଡ଼ା ଲାଗୁଥିବା, ତ ଇତାର୍ ଛାଞ୍ଚ ବି ମିଲସି, ନେଇ ପାରବେ, ଗୋଲର ବି ମିଲସି ଆଉ ଇ ଲମ୍ବା ସାଇଜ୍ର ବି ମିଲସି। ତ ଏବେ ଆମେ ତାକେ ଛାନମା। ତ ମୁଇଁ ତେଲ୍ ବସେଇ ଦେଇଥିଲି ଗ୍ୟାସ୍ରେ ଗରମ ହେବାର୍ ଲାଗି। ତେଲ୍ ବଢ଼ିଆ କରି ଗରମ ହେଇଯାଇଛେ ଆଉ ମିଡ଼ିୟମରୁ ହାଇ ଫ୍ଲେମ୍ରେ ହିଁ ଛାନବେ ଆମର୍ ମଣ୍ଡା ପିଠା ଗୁରାକେ। ଆଉ ଇନେ ଦେଖିପାରୁଥିବେ, ମୁଇଁ ପାଞ୍ଚଟା ଦେଇ ଦେଇଛେଁ। ବେଶୀ ବେଶୀ ନି ଦେବେ, କମ୍ କମ୍ ହିଁ ଆପଣ ଛାନବେ, ତାକି ଆପଣ ଭଲ୍ କରି ଉଲଟ ପାଲଟ ବି କରିପାରବେ। ଆଉ ଇନେ ଗୁଟେ ସାଇଡ୍ ମୋର୍ ଟିକେ ବାଗିର୍ ସିଝିଥିଲା, ତାର୍ ବାଦ ମୁଇଁ ଇଟା ଉଲଟେଇ ଦଉଛେଁ। ଆଉ ତାର୍ ଉପରେ ଉପରେ ବି ଟିକେ ତେଲ୍ ଦେଇଦେବେ ହେଲେ ଉପର ଭାଗଟା ବି ଆପଣଙ୍କର ଭଲ୍ କରି ଟିକେ ସିଝିଯିବା ହେଲେ ନିଜର ନିଜର ଭିତରେ ନି ଚପକିବା। ଆଉ ମଣ୍ଡା ପିଠା ଗୁରାକେ ଛାନଲା ବେଲେ ଆପଣ ମିଡ଼ିୟମ୍ ଟୁ ହାଇ ଫ୍ଲେମ୍ରେ ଆପଣ ଛାନବେ, ତାକି ମଣ୍ଡା ପିଠାଟା ମାନେ ତେଲ୍କେ ନି ପିଇବା, ନହେଲେ ମଣ୍ଡା ପିଠା ତେଲ୍କେ ବହୁତ ଜଲ୍ଦି ପିଇଦେସି। ତ ଆପଣ ହାଇ ଫ୍ଲେମ୍ରେ ହିଁ ଛାନବେ, ମିଡ଼ିୟମ୍ ଟୁ ହାଇ କରିଦେବେ ଆଉ ଛାନବେ। ତ ଇଟା ଦେଖିପାରୁଥିବେ, ଆମର୍ ଗୁଟେ ଗୁଟେ ସାଇଡ୍ କରି ମୁଇଁ ଉଲଟେଇ ଦଉଛେଁ, ତାକି ଦୁହି ସାଇଡ୍ ଭଲ୍ କରି ଆମର୍ ସିଝିବା। ଭିଡ଼ିଓ ଯଦି ଭଲ୍ ଲାଗୁଥିବା ହେଲେ ପ୍ଲିଜ୍ ଲାଇକ୍ କରିଦେବେ ଆଉ ସେୟାର କରିଦେବେ। ଆଉ ଇନେ ଦେଖିପାରୁଥିବେ, ଆମର୍ ମଣ୍ଡା ପିଠା ବହୁତ ବଢ଼ିଆ କରି ସିଝି ଯାଇଛେ ଆଉ ତାର୍ କଲର୍ ବି ଚେଞ୍ଜ ହେଇଯାଇଛେ। ଆଉ ଦେଖିପାରୁଥିବେ, ମଣ୍ଡା ପିଠା କେନ୍ସିଟା ଆମର୍ ନି ଫାଟି, କ୍ରେକ୍ ନି ହେଇ, ବହୁତ ବଢ଼ିଆ କରି ହେଇଛେ। ଆପଣ ଯେତେବେଲେ ବି ଗଢ଼ବେ ତ ଉପରଟାକେ ଭଲ୍ କରି ସିଲ୍ କରବେ ଆଉ ବନାବେ। ଆଉ ଇନେ ଦେଖିପାରୁଥିବେ, ପୁରାପୁରି ଆମର୍ ରେଡ଼ି ହେଇଯାଇଛେ। ଏବେ ଆମେ ତାକେ ଗୁଟେ ଗୁଟେ କରି ପ୍ଲେଟ୍ରେ ବାହାର କରିଦେମା। ତ ଇନେ ଦେଖିପାରୁଥିବେ, ଆମର୍ ମଣ୍ଡା ପିଠା ତେଲ୍କେ ବେଶୀ ନି ପିଇ, କାଁଜେ କି ମୁଇଁ ହାଇ ଫ୍ଲେମ୍ରେ ହିଁ ଛାନିଛେ ମଣ୍ଡା ପିଠା ଗୁଡ଼ାକେ। ଆଉ ଇନେ ମୁଇଁ ଗୁଟେ ଗୁଟେ କରି ବାହାର କରି ଦଉଛେଁ। ଇଟା ଆପଣ ପୂଜା ବ୍ରତରେ ବି ଆପଣ ବନେଇ କରି ଖାଇ ପାରବେ, ସୋଜ୍ ବି ଖାଇ ପାରବେ। ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଆପଣ ଗୁଡ଼ ଜାଗାରେ ଚିନି ବି ଦେଇକରି ଆପଣ ବନେଇ ପାରବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ବାହାର କରିଦେଇଛେଁ ସବୁଟା। ଏବେ ଆମେ ବାକିଟା ବି ଆମେ ଏଡ୍ କରିଦେମା। ଆମେ ଇଟା ରାଉଣ୍ଡ ବାଲାଟା ଦଉଛେଁ। ତ ଦେଖିପାରୁଥିବେ, ମୁଇଁ ଇଟା ସବୁଟା ଦେଇ ଦେଇଛେଁ। ଆମର୍ ଦୁହି ଡିଜାଇନଟା ବହୁତ ସୁନ୍ଦର ଲାଗ୍ସି ଇଟା। ଆଉ ମଣ୍ଡା ପିଠାର ଇଟା ଦୁଇଟା ହିଁ ଡିଜାଇନ ବନସି ଆଉ ବହୁତ ଟେଷ୍ଟି ବି ଲାଗ୍ସି ଇଟା। ଆଉ ଦେଖିପାରୁଥିବେ, ଗୁଟେ ସାଇଡ୍ ଆମର୍ ଲାଲ୍ ହେଇଯାଇଛେ, ହେଲେ ମୁଇଁ ଇଟା ପଲଟେଇ ଦଉଛେଁ। ମଣ୍ଡା ପିଠା ଲାଗି ଆମର୍ ଜତନୀଟା ଭଲ୍ ହେବା ଦରକାର। ଠିକ୍ ସେ ଆପଣ ଯଦି ମେଜର୍ କରି କରି ଆପଣ ଅଟା ଆଉ ପାଣିଟା ନେଇଥିବେ, ହେଲେ ଆମର୍ ଜତନୀ ବି ବହୁତ ବଢ଼ିଆ କରି ହେସି ଆଉ ଆମର୍ ମଣ୍ଡା ପିଠା ବି ବଢ଼ିଆ କରି ହେସି। ଆଉ ଇନେ ଦେଖିପାରୁଥିବେ, ଆମର୍ ସେକେଣ୍ଡ ବେଚ୍ ବି ଆମର୍ ଭଲ୍ କରି ରେଡ଼ି ହେଇଯାଇଛେ। ଏବେ ଆମେ ତାକେ ବି ପ୍ଲେଟ୍ରେ ବାହାର କରିଦେମା। ଆଉ ମୁଇଁ ସେଇ ପ୍ଲେଟ୍ରେ ମୁଇଁ ଇଟା ମଣ୍ଡା ଗୁଡ଼ାକେ ବାହାର କରି ଦଉଛେଁ। ଆଉ ଭଲ୍ କରି ଛାନି କରି ଆପଣ ବାହାର କରବେ, ତେଲ୍ ନି ରହେବାର୍ କଥା। ଆଉ ଯେନ୍ ପ୍ଲେଟ୍ରେ ଯଦି ଆପଣ ବାହାର କରୁଛନ୍, ସେଠି ଆପଣ ଟିସୁ ପେପରଟେ ଦେଇ ପାରବେ, ତାକି ସବୁ ତେଲଟା ଟିସୁ ପେପର ସୋକ୍ କରି ନେବା। ଆଉ ଇନେ ଦେଖିପାରୁଥିବେ, ସବୁ ମଣ୍ଡା ମୁଇଁ ପ୍ଲେଟ୍ରେ ବାହାର କରିଦେଇଛେଁ। ଆଉ ବହୁତ ସୁନ୍ଦର ବନିକରି ରେଡ଼ି ହେଇଯାଇଛେ, ଦେଖିପାରୁଥିବେ। ଆଉ ଯଦି ଜତନୀ ଆପଣକେ କଡ଼ା ଲାଗୁଥିବା, ହେଲେ ମୁଇଁ ଗୁଟେ ପୁରା ଇଜି ତରିକାରେ ମୁଇଁ ଜତନୀ ବନାବାର ଶିଖେଇଛେଁ। ଗୁଟେ କାକରାର ଭିଡ଼ିଓ ଅଛେ ମୋର୍, ସେଟାକେ ଆପଣ ଦେଖିପାରବେ। ମୁଇଁ ଆଇ ବଟନରେ ତାର ଲିଙ୍କ ଦେଇଦେବି। ଆଉ ଇନେ ଦେଖିପାରୁଥିବେ, ବହୁତ ସୁନ୍ଦର ବନିଛେ ଆଉ ବଢ଼ିଆ କରି ତାର କଲର୍ ବି ଆସିଛେ ଆଉ ବଢ଼ିଆ କରି ସିଝିଛେ ବି। ଏଟାକେ ଆପଣ ଖିରିରେ, ପାଏସରେ ଖାଇବେ, ବହୁତ ଟେଷ୍ଟି ଲାଗ୍ସି। ଆଉ ଯଦି ଆପଣ ଯଦି ଉପାସ ରହୁଛନ୍, କିଛି ବ୍ରତ ଅଛେ, ତ ସେ ଟାଇମ୍ରେ ବି ଆପଣ ବନେଇ କରି ଖାଇପାରବେ। ଆଉ ମୁଇଁ ଏବେ ଆପଣକେ ଗୋଟେ ଖଣ୍ଡ କରି କରି ବି ଦେଖଉଛେଁ, ଆମର୍ ଭିତରଟା କେତେ ସିଝିଛେ ଯେ। ଆଉ ଇନେ ଦେଖିପାରୁଥିବେ, ଆମର୍ ଭିତରଟା ବି ବହୁତ ପରଫେକ୍ଟ ସିଝିଛେ ଆଉ ପୁର ବି ବହୁତ ବଢ଼ିଆ ଅଛେ। ଆଉ ଇ ଜାଗାରେ ଆପଣ ଚାହିଁବେ ବେଲେ ବି ଛେନା ବି ଦେଇପାରବେ, ତ ବହୁତ ଟେଷ୍ଟି ଲାଗ୍ସି। ତ ଆଶା କରୁଛେଁ ଆଜିର ଭିଡ଼ିଓ ଆପଣକେ ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ପାଇବା ଲାଗି ସାଇଡ଼ରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରବା ଲାଗି ନି ଭୁଲବେ। ତ ଆଜି ରହିଲି, ମିଲମା ଗୋଟେ ନୂଆ ଭିଡ଼ିଓ ସାଙ୍ଗେ। Bye bye.